ଗୁଟେ ଯେନ୍ଟା ଆମେ ମାନେ ବୁଲି ଆଏସୁଁ ସବୁଥର, ତ ଇଟା। ତ ହେ ଭାଇ ମାନେ, ଆଜି ଆମେ ଆସିଛୁଁ ପୂଜା ଘିନି ବଜାର ଆଡ଼କେ, ଯେନ୍ଟା ଇତାର ସାଙ୍ଗେ। ବୋଲେ ଆଜି ମୁଇଁ ଇଠାନକେ ଏଇଠେ ଭୁଜା ଘିନି ଚାଲ ଘିନବା। ତ ଇ ଭୁଜା ଘିନି ଆସିଛେ ଇଠାନକେ। ତ ଇ ଜାଗା ଦେଖ, ଇଟା ଭୁଜା ଘିନବାର ଜାଗା, ଯେନ୍ଟା କି ଆମେ ଭୁଜା ଘିନି କରି ଏଛନ୍ ଯିମୁ, ଇଟା ଠାନେ ଭୁଜା ଖେଇ କରି ଯାଉଛେ। ଆମେ ଘରକେ ଯାଉଛୁଁ, ଘର ଆଡ଼ୁ ଯିମୁ ଏଛନ୍ ଯେନକେ ବୁଲି ସେ ଜାଗା ଦେଖାମି। ତ ଚାଲ, ଇଟା ଦେଖ। ତ ଗଲା ବାଟେ ମିଲଲେ ଆମକେ କୁକୁର ଦି ପଟି ମାନେ, କାଣା କାଣା କହୁଛନ୍ ଯେ ତମେ ମାନେ ଶୁନ। नहीं, मैं तेरे से लास्ट बार पूछ रहा हूँ, तेरा मेरे से प्यार है या नहीं है? तेरी बहन का। ତ ଇଟା କାଣା କହେସନ୍ ଯେ କେ ଜାନେ, ଲେକିନ୍ ଇଟା ଆମେ ଘିନି କରି ଆସୁଛୁଁ। ଆର୍ ଇଆଡ଼େ ଦେଖ, ଇଟା ଚଲୁଛେ ମେସିନ୍ ଗଦା। ତ ଇନେ ଅଛେ କାମ କରବାର୍ ଜାଗା, ଯେନ୍ଟା କି ନାଲି ମାନେ ବନଉଛନ୍, ତ ତମେ ମାନେ ଦେଖି ପାରବ ଇଟାକେ। ଯିମା ବସ୍ ଗାଡ଼ି ଗୁଟେ, R15ର ଏତେ ସ୍ପିଡର ବସ୍ ଗାଡ଼ି ଆସୁଛେ, ଯେନ୍ଟା ତମେ ମାନେ ଦେଖୁଛ। ଆର୍ ଇ ବସ୍ ଗାଡ଼ି ଥି ଲକ୍ଷ୍ମୀ ବସ୍ ଇଟା। ଆମେ ତ ଯିମା ଏଛନ୍ ଆଗକେ ଗଲା ବେଲେ ଇନେ WW ହଉଛେ। And his name is John C. ଯେନ୍ କଲିଆ କୁକୁରକେ ଦେଖୁଛ, ହେ କୁକୁର ଏଖା ତମକେ ଉନକେ ଦେଖା ଦଉଛେ, ଚୁମା ଦଉଛେ କୁକୁର ଗୁଟେକେ, ଯେନ୍ଟା କି ତମେ ଦେଖ, ଦେଖି ପାରବ କେନ୍ତା କେନ୍ତା କରି ଚାଲୁଛେ ଇମାନର ଗେମ୍ ପ୍ଲେ। ଗେମ୍ ପ୍ଲେ ଚଲଲା ପରେ ଆମେ ପଲେଇ ଆସ୍ନୁ ଇଆଡ଼େ ତାକର ରୋଡକେ, ଆର୍ ଇ ଘର ପାଖକେ, ଯେନ୍ଟା କି ତମେ ଦେଖୁଛ। ଆର୍ ଇଟା ତାକର ଘର, ଯେନ୍ଟା କି ତମେ ଦେଖଲା ପରେ ଆମେ ଦେଖିଦେମୁ, ତ ଆମେ ଯିବାର ଅଛେ ଅଲଗା ଠାନକେ। ତ ଇ ମତେ ଦେଖଲେ ଡରସି, ଆର୍ ମୁଇଁ ଆସିଛେଁ ତାକର ଘରକେ ଇଟା ବୁଲି। ଆଡ଼େ ଅଛେ ଅଟୋ ଗାଡ଼ି, ଆର୍ ମୁଇଁ ଶୁଇଥିନି। ତ ଇଟା ଦେଖ ତାକର ଘର ଆଡ଼େ ତାର ଭଲସେ ନଜାରା। ତ ଯିମା ଏଛନ୍ ଆମେ ଆର୍ କେନକେ ଯେ, ତ ଦେଖେଇ ଦଉଛେଁ ସେ ଜାଗା। ଇନେ ହଉଛେ ଡିଜେ ବାଜୁଛେ ଆର୍ ଇନେ ଅଛନ୍ ନାଚୁଛନ୍। ତ ଦେଖ ଇମନର ଡିଜେ ନାଚଲାଟା ଟିକେ। ଏନ୍ତା ନାଚସନ୍ ଯେ ନାଇଁ ଦେଖୁଛ। ଆର୍ ଆମେ ଯାଉଛୁଁ ଏଛନ୍ ଟାଙ୍ଗରକେ ବୁଲି, ତ ଚାଲ ଯିମା ଟାଙ୍ଗର ଆଡ଼େ ବୁଲି। ଆର୍ ହେଆଡ଼େ ଅଛେ ଆମର ଘର, ଯେନ୍ଟା ତମକେ ମନକେ ଦେଖାମି, ପୁରୁଣା ଘରଟେ ନି, ନୂଆ ଘରଟେ, ଯେନ୍ଟା ଏଭେ ବନେଇଥିନୁ ଆମେ। ଆର୍ ସେ ଘରକେ ଦେଖଉଛେଁ, ତମେ କେନ୍ତା ଦିଶୁଛେ ତମେ କମେଣ୍ଟରେ କହେବ। ତ ଇଟା ଏ ଆମର ଘର, ଯେନ୍ଟା କି ତମେ ଦେଖୁଛ। ଆର୍ ଇଟା ଏ ଆମର୍ ନନା ଗୁଟେ, ଯେନ୍ଟା କି ମୁଗ୍ ତୁଲୁଛେ, ମୁଗ୍ ଆର୍ ବିରି ତୁଲୁଛେ, କେ ଜାନେ କେନ୍ତା। ଆର୍ ଆମେ ଇ ରାସ୍ତା ଥି ଯିମୁ। ଇ ରାସ୍ତା ଥି ଗଲା ବେଲେ ମିଲସି ଆମକେ ଇ ଡାଙ୍ଗର ଗୁଟେ, ଯେନ୍ଟା କି ଛୋଟଟା, ତମକେ ମନକେ ଦେଖେଇ ଦଉଛେଁ। ବେଲେ ଇନେ ଯେନ୍ତା ଆମେ କାଣା ମାନେ କରସୁଁ, ଦେଖୁଛ ଇଆଡ଼େ। ଏଛେନ୍ ଆମେ ଯିମୁ ବଡ଼ ଟାଙ୍ଗରକେ, ଇଟା ନୂଆ ଟିକେ ବଡ଼ ଟାଙ୍ଗର, ବେଲେ ଚାଲ ଯିମା ବୁଲି। ଆମେ ଯେନ୍ ଟାଙ୍ଗରକେ କହିଥିନି, ସେ ଟାଙ୍ଗରକେ ଏଛନ୍ ଅଧା ଦୂର ଅଛେ ପହଞ୍ଚିବାରଟା, ଯେନ୍ଟା କି ଇତାର ସାଙ୍ଗେ ଯାଉଛେଁ, ଆର୍ ଇ ବି ମୋର୍ ସାଙ୍ଗେ ଯାଉଛେ। ତ ଟାଙ୍ଗରକେ ଯିମା ଚାଲ, ଆର୍ ଟାଙ୍ଗର ଅଛେ ଅଧା ଦୂର, ତ ଦେଖାମି ଏଛନ୍ ଟାଙ୍ଗର। ତ ଚାଲ ଟାଙ୍ଗର ଦେଖ, ଇଟା ଏନ୍ତା ଦିଶବା ଟାଙ୍ଗର ଯେ ତମେ ମାନେ ଦେଖି ପାରବ। ତ ଦେଖ ଇଟା। ତ ଇଟା ରାସ୍ତା ଯେନ୍ଟା କି ଚଢ଼ବାଟା ଟାଙ୍ଗର ଉପରକେ, ତ ଚଢ଼ି ଯିମା ଇନ ଉପରକେ, ତ ତାର୍ ପରେ ନଜାରା ଦେଖାମି ତମକେ ମନକେ କେନ୍ତା ଦିଶୁଛେ ଯେ ଟାଙ୍ଗର। ଘେଙ୍ଗଲେ ଗଲା ଚଢ଼ି ଚଢ଼ି, ଏନ୍ତା ପଡ଼ିଆ ଭଳିଆ ଦିଶୁଛେ, ଦେଖୁଛେ ତ ପାହାଡ଼କେ। ଦେଖ, କାଁଚ ଗୁଟେ ମାରି ଦେଇଥିନି, କାଁଚ ଗୁଟେ ମାରି ଦେଇଥିନି ନ। ତ ଇଟା ଆମର୍ ଭଲ୍ ଟାଙ୍ଗର ଗୁଟେ, ଯେନ୍ଟା ଆମେ ମାନେ ବୁଲି ଆଏସୁଁ ସବୁଥର। ତ ଇଟା ଦେଖ, ଇଟା ଟାଙ୍ଗର। ତ ଇ ଯେନ୍ ରାସ୍ତା ଦେଖୁଛ, ଇ ରାସ୍ତା ଥି ଯାଏସି କେନ୍ଦାଲ, ଯେନ୍ଟା କି ପଥର ଫାଟିକରି ଅଛେ। ତ ଇନେ ପଠା ଯାଇଛେ ପଥର, ଇଆଡ଼ୁ ପାଏନ୍ ଯାଏସି। ପାଏନ୍ ଗଲା ପରେ ତମେମାନେ ଦେଖିଥିବ, ଇ ରାସ୍ତାରୁ ସିଆଡ଼େ ଅଛେ ଡୁଲି, ସେ ଡୁଲିକେ ପାଏନ୍ ଯାଏସି। ତ ଆମେ ଏଛନ୍ ଯିମା। ପାହାଡ଼ ଦେଖଲା ପରେ ଆମେ ବୁଲି ଯିମା ଇଠାନୁ ଜୋରକେ, ଯେନ୍ଟା କି ଜୋର ଅଛେ ସେ ପାହାଡ଼େ। ଆର୍ ସିଆଡ଼େ ଜୋର ଅଛେ, ଯେନ୍ଟା କି ତମକେ ମନକେ ଦେଖାମି ଜୋର ଆର୍ କେନ୍ତା ଦିଶସି ପାଏନ୍, ଆର୍ କେ ଜାନେ କେନ୍ତା ଦିଶୁଥିବା, କେ ଜାନେ। ତ ଚାଲ ଦେଖମା ଜୋର କେନ୍ତା ଦିଶୁଥିବା ଯେ। ଆର୍ ଜୋର ଦେଖଲା ପରେ ତମେମାନେ ବି ଭିଡିଓକେ ସେୟାର କରବାଟା ନି ଭୁଲବ। ତ ଚାଲ ଭିଡିଓ ଦେଖାମି ତମକେ ଜୋର। ତ ଇନର୍ ମୌସମ ବି ଏନ୍ତା ଅଛେ, ଦେଖ ଏଟା ଇଆଡ଼େ ଡୁଲି ବନେ ଅଛେ, ଆର୍ ଇଆଡ଼େ ବାଦଲ ପାଗ ଦେଖୁଛ ଯେ କେନ୍ତା ଦିଶୁଛେ ଖାଲି। ତ ଆମେ ଯିମା, ସିଆଡ଼େ ଅଛେ ଜୋର, ତ ଚାଲ ସିଆଡ଼କେ ଯିମା ଜୋରକେ। ଆମେ ଆସୁଛୁଁ ଏଛନ୍, ଇଟା ଦେଖ ଏନ୍ତା ଜାଗା ମାନେ ଅଛେ, ଆର୍ ଏନ୍ତା ରାସ୍ତା ନୁ ଆସୁଛୁଁ, ଇ ରାସ୍ତା ନୁ। ତ ଇ ରାସ୍ତା ନୁ ଆସଲା ପରେ ଆମକେ ମିଲସି ଜୋର, ଯେନ୍ଟା କି ତମେମାନେ ଦେଖୁଛ। ଜୋରକେ ପହଞ୍ଚିଲା ପରେ ଇ କହେମି ଗାଧମି ବୋଲଛେ, ତ ଗାଧବାକେ ରେଡି ହେବାର୍ କାଜେ। ତ ଇଟା ଟିକେ ଟିକେ ପାଏନ୍ ଯାଉଛେ ଜୋର ଆଡ଼େ। ଇଟା ଜୋର ଏତେ ଏତେ ପାଏନ୍ ଟିକେ ଖାଲି ଯାଉଛେ ଆର୍ ଗୁନ୍ଦା ଲାଗୁଛେ ପାଏନ୍ ବଏଲେ। ଆର୍ 2-3 ଦିନ ପାଏନ୍ ବର୍ଷା ହେଲା ଆର୍ ମାଛ୍ ମାନେ ବି ଟପକୁଛନ୍ ଇଆଡ଼େ ଦେଖ। ମାଇ ମାନେ ବି ଟପକୁଛନ୍ ଆର୍ ଇଆଡ଼େ ଅଛେ ପାଏନ୍ ଯିବାର ରାସ୍ତା, ଯେନେ ତମେ ଦେଖୁଛ। ତ ଇଟା ଆଏସେ ପିଲା ଯେନେ ଗାଧବାରଟା ନାଇଁ ଦେଖ ନା ଇ ଭିଡିଓ ଥି। ତ ତମକେ ମନକେ ଦେଖବାର୍ ଲାଗି ଦିଲ୍ ସେ thank you. ତ ନେକ୍ସଟ ଭିଡିଓ ଥି ମିଲମା, ଟାଟା, ବାଏ ବାଏ। ତ ଆମେ ଗାଧସୁଁ ଭାଇ ମାନେ, ତ ନେକ୍ସଟ ଭିଡିଓ ଥି ମିଲମା, ଟାଟା।